ଅଛେ ଜର ଭମରା, ଫିରି ଯା ରେ। ହଁ, ସମସ୍ତଙ୍କୁ ହ୍ୟାପି ହୋଲି। ଆଉ ବହୁତ ଭଲ ଲାଗଲା ସମସ୍ତଙ୍କର ସାଙ୍ଗେ ମିଶିକରି। ପିଇବାର୍ ଲାଗି ବନା। ଇଟା ଥଣ୍ଡା କୋଲ୍ଡ ଡ୍ରିଙ୍କସ୍ ଅନା ହେଇଛେ, ସ୍ପ୍ରାଇଟ୍। ରଙ୍ଗବତୀ, ରଙ୍ଗବତୀ। ଏଇଟା ଫାଇନାଲି ଆମେ ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ବି ମସ୍ତ ଅଛେଁ, ଫିଟ୍ ଆଉ ଫାଇନ୍ ଅଛେଁ। ତ ଆଜି ହଉଛେ ହୋଲି, ତ ସମସ୍ତଙ୍କୁ ମୋର ଆଉ ମୋର ପରିବାର ତରଫରୁ ହ୍ୟାପି ହୋଲି। ତ ସମସ୍ତେ ଆଜି ବହୁତ ମସ୍ତରେ ହୋଲି ସେଲିବ୍ରେସନ୍ କରୁଥିବେ। ତ ଆମେ ତ ଆସିଛୁଁ କଣ୍ଟାବାଞ୍ଜି, ମା ଘରକେ ଆସିଛେଁ ମୁଇଁ। ମୋର୍ ହଜବେଣ୍ଡଙ୍କର ଟ୍ରେନିଂ ଚାଲିଛେ ଭୁବନେଶ୍ୱରରେ, ତ ମୁଇଁ ହେଥିଲାଗି କଣ୍ଟାବାଞ୍ଜି ପଲେଇ ଆସିଛୁଁ, ବାର୍ବି ଆଉ ମୁଇଁ। ବାକି ଏଇଟା ଛୁଟି ଅଛେ ହୋଲିର ଲାଗି, ତ ହଜବେଣ୍ଡ ବି ଆସିଛନ୍ ଆଜି କଣ୍ଟାବାଞ୍ଜିକେ ଏକା। ତ ମିଶିକରି ସେଲିବ୍ରେଟ୍ କର୍ମା। ତ କଣ୍ଟାବାଞ୍ଜିରେ କେନ୍ତା କେନ୍ତା କରି ହୋଲି ସେଲିବ୍ରେଟ୍ କର୍ମୁ ଯେ ଦେଖାମି ସବୁ। ଭିଡ଼ିଓଟା ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ୍ ଲାଗ୍ବା। ଆଉ ଆକ୍ଚୁଆଲି ଆଜି ମୋର୍ ଫ୍ରେଣ୍ଡ ଗୋଟେ ଦେଖେଇଥିଲି ମୁଇଁ, ମିନି ବ୍ଲଗ୍ରେ ବି ଦେଖିଥିବେ। ଗୋଟେ ଫ୍ରେଣ୍ଡଟେ ଅଛନ୍, ଆମର ଗ୍ରାଜୁଏସନ୍ ବ୍ୟାଚ୍ ପିକନିକ୍ ଯେନ୍ ହେଇଥିଲା ହଜବେଣ୍ଡ ମାନଙ୍କର, ସେଥିରେ ଭେଟିଥିଲୁ ଆଉ ଗୋଟେ ମ୍ୟାଡ଼ାମ୍ ସାଙ୍ଗେ। ତାଙ୍କର ହଜବେଣ୍ଡ ବି ଓଏଏସ୍ ଅଫିସର୍ ଅଛନ୍। ତ ଦୁଇ ଜଣ ଓଏଏସ୍ ଅଫିସରଙ୍କର ୱାଇଫ୍ ବେଲେ ଯୋଉ ଟିକେ ମିଶିଗଲୁ ଆମେ। ତ ତାଙ୍କର ଗୋଟେ ଗ୍ରୁପ୍ ଅଛି, ହୋଲି ଗ୍ରୁପ୍, ତାଙ୍କର ମାନେ ରିଲେଟିଭ୍ ଫ୍ରେଣ୍ଡସ୍ ମାନେ ସେଲିବ୍ରେଟ୍ କରସନ୍। ତ ଏଥର ଆମକୁ ବି ଇନଭାଇଟ୍ କରିଛନ୍ ତାଙ୍କର ହୋଲି ଗ୍ରୁପ୍ରେ ମିଶବାର୍ ଲାଗି। ତ ତାଙ୍କର ସାଙ୍ଗେ ଯିମା, ହୋଲି ସେଲିବ୍ରେଟ୍ କର୍ମା। ଆଉ ବହୁତ ସାରା ଡାନ୍ସ ହେବା ଆଉ ହୋଲିରେ ବହୁତ ମଜା କରସନ୍ ସେମାନେ। ତ ଆମେ ବି ଏଥର ତାଙ୍କର ସାଙ୍ଗେ ଜଏନ୍ କରୁଛୁଁ। ଆଉ କେନ୍ତା କେନ୍ତା କରି ହୋଲି ସେଲିବ୍ରେଟ୍ କର୍ମୁ ଯେ ଦେଖାମି, ଆପଣମାନଙ୍କର ସାଙ୍ଗେ ଭିଡ଼ିଓଟା ସେୟାର କର୍ମି। ତ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ବଟନ୍ ବି ଦବେଇ ଦେବେ, ତ ଯେନ୍ସି ବି ନୂଆ ଭିଡ଼ିଓ ଦେମି ଆପଣମାନଙ୍କ ନିକେ ନୋଟିଫିକେସନ୍ଟା ପଲେଇ ଯିବା। ଆଉ ଏଇଟା ଆମର ବାର୍ବି ବି ରେଡ଼ି ହେଇଗଲାନ। ଆକ୍ଚୁଆଲି ମୁଇଁ ଦେଖେଇଥିଲି, ମାନେ ଦେଖିଥିବେ, ପ୍ରିଭିୟସ୍ ଭିଡ଼ିଓରେ ଦେଖିଥିବେ, ମୁଇଁ ସପିଂ ଯେନ୍ ଯାଇଥିଲି ହୋଲି ଲାଗି। ତ ଏଇଟା ଆମେ ଡ୍ରେସ୍ ବନେଇ କରିଥିଲୁ ସେମ୍ ସେମ୍ ସମସ୍ତଙ୍କର ଲାଗି, କଷ୍ଟମାଇଜ୍ ଫଟୋ ବାଲା ହୋଲି ଡ୍ରେସ୍, ମୋର୍ ଲାଗି, ବାର୍ବି ଲାଗି ଆଉ ମୋର୍ ହଜବେଣ୍ଡ ଲାଗି, ତିନି ଜଣଙ୍କର ଲାଗି ଦେଖେଇ ବି ଥିଲି। ତ ସେ ଡ୍ରେସ୍ ମାନେ ଗାଡ଼ା ପିନ୍ଧିଛୁ ଆଉ ରେଡ଼ି ହେଇଗଲୁନ। ହାଇ କରିଦିଅ, ହ୍ୟାପି ହୋଲି କହିଦିଅ। ତ ରେଡ଼ି ହେଇଗଲୁନ ସମସ୍ତେ। ଆଉ ଏବେ ଘରେ ଟିକେ ସମସ୍ତଙ୍କୁ ହୋଲି ସେଲିବ୍ରେଟ୍ କରିଦେମୁ, ମା ବାପା ମାନଙ୍କୁ ବି ଟିକେ ହୋଲି ଲଗେଇ ଦେଇକରି ଆମେ ବାହାରି ଯିମୁ ଆମର୍ ଫ୍ରେଣ୍ଡ ଘରକେ ହୋଲି ଖେଲବାର୍ ଲାଗି। ତ ଠିକ୍ ଅଛି, କେନ୍ତା କେନ୍ତା କର୍ମା ଯେ ଦେଖ। ତ ଆମେ ତ ଅଛୁ ମୋର୍ ମା ଘରେ କଣ୍ଟାବାଞ୍ଜିରେ। ତ ଏଟା ମା ହୋଲି ସ୍ପେସିଆଲ୍ ଲାଗି ବନଉଛେ ଆଜି ମଣ୍ଡା ପିଠା, ସୁଜିର ମଣ୍ଡା ପିଠା ବନାଉଛେ। ତ ଏଟା ସୁଜି ରେଡ଼ି କରାହେଇଛେ, ଆଉ ସିଆଡ଼େ ନଡ଼ିଆ ରେଡ଼ି ହଉଛେ। ତ ଏବେ ମଡ଼ାରେ ନଡ଼ିଆ ଭରି କରି ଏଟା ମୁଇଁ ଏବେ ଫ୍ରାଏ କରୁଛେଁ ଏଟା ଅଏଲ୍ରେ। ବହୁତ ହି ଟେଷ୍ଟି ଲାଗ୍ସି ସୁଜିର ମଡ଼ା ପିଠା, ଆଉ ବହୁତ ଇଜି ଆଏ ବନାବାର୍ ଲାଗି ବି। ତ ଏଟା ଫ୍ରାଏ ହେଇଗଲାନ, ରେଡ଼ି ହେଇଗଲାନ। ବହୁତ ସାରା ମଡ଼ା ପିଠା ବନିଛେ, ସମସ୍ତଙ୍କର୍ ଲାଗି ବନା ହେଇଛେ, ଆଉ ବହୁତ ଟେଷ୍ଟି ଆଉ କ୍ରିସ୍ପି ବନିଛେ ସବୁ ମଡ଼ା ପିଠା। ତ ଏବେ ଏଟା ଟିକେ ଖାଏମା ଆଉ ଘରର୍ ସମସ୍ତଙ୍କୁ ହୋଲି ରଙ୍ଗ ଲଗେଇକରି ମୋର୍ ଫ୍ରେଣ୍ଡ ଘରକେ ହୋଲି ଖେଲି ଯିମୁ। ତ ଏଟା କଲର୍ ରେଡ଼ି ହେଇଗଲାନ। ସମସ୍ତଙ୍କୁ, ବେଶୀ ଘରେ ତ ନାଇଁ ଖେଲନ୍ ମା ବାପା ମାନେ, ତ ସମସ୍ତଙ୍କୁ ଟିକେ ଟିକେ ରଙ୍ଗ ଲଗେଇକରି ଆଶୀର୍ବାଦ ନେମା ହୋଲି ଦିନ। ଠିକ୍ ଅଛେ, ମୋର୍ ଫ୍ରେଣ୍ଡ ଘରକେ ଯାଇକରି ଫେର୍ ଭେଟୁଛେଁ ଆପଣମାନଙ୍କର ସାଙ୍ଗେ। ତ ଏବେ ଇଟା ଆମର୍ ଫ୍ରେଣ୍ଡ ଘରକେ ପହଞ୍ଚି ଗଲୁନ। ତାଙ୍କର୍ ଗ୍ରୁପ୍ ହୋଲି ସେଲିବ୍ରେସନ୍ ହେସି ଫ୍ରେଣ୍ଡସ୍ ଫ୍ୟାମିଲି ମାନଙ୍କର୍ ସାଙ୍ଗେ। ତ କେନ୍ତା କେନ୍ତା କରି ହୋଲି ସେଲିବ୍ରେଟ୍ କରମୁ ଯେ ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ୍ ଲାଗ୍ବା। ସାର୍ ଆଉ ମ୍ୟାଡ଼ାମ୍ ମାନଙ୍କୁ ସମସ୍ତଙ୍କୁ କହୁଛେଁ, ମୋର୍ ନୂଆ ଫ୍ରେଣ୍ଡଟେ ଆସିଛନ୍ ଦେଖୁନ୍, ଆମର୍ ସାର୍ଙ୍କର ଗ୍ରାଜୁଏଟ୍ ମେଟ୍ ଆରୁ ରଞ୍ଜିତା। ଏବଂ ପରିବାରକୁ ହୋଲି ପରିବାର ତରଫରୁ ଅଶେଷ ଅଶେଷ ସ୍ୱାଗତ। Happy Holi. Welcome to the Holi playground. Borpali ତହସିଲଦାର ମୁଇଁ ଟିକେ ସୁଟିଂ କରେ। ମେହେର ସାର୍ ଏବଂ ତାଙ୍କ ପରିବାରକୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ ଜଣାଉଛୁ। ଏଇଟା ଫାଇନାଲି ଆମେ ଅନୁ ଘରର ଗ୍ରୁପ୍ ହୋଲିକେ ପହଞ୍ଚି ଗଲୁନ। ଆଉ ଏବେ ଦେଖୁନ୍, ବହୁତ ସାରା ଡାନ୍ସ, ମଜା ମସ୍ତି ହେବା। ବହୁତ ସାରା ମସ୍ତି କରସନ୍ ଅନୁ ଘରେ। ଆମେ ଏଥର ଫାର୍ଷ୍ଟ ଟାଇମ୍ ଏଇଟା ଜଏନ୍ କରିଛୁ। ତ ବହୁତ ସାରା ଡାନ୍ସ, ମଜା ମସ୍ତି ହେବା। ଦେଖୁନ୍ ଭିଡ଼ିଓ ଆଗକେ, ବହୁତ ଭଲ ଲାଗ୍ବା। ଆଉ ଏଇଟା ବାକି ଫ୍ରେଣ୍ଡସ୍ ମାନେ ଦେଖ, ସମସ୍ତେ ଟିକେ ହାଏ କରିଦିଅ। କାହାକେ ଗୋଟେ ଦେ ତ, ଭିଡ଼ିଓ କରିବେ। ଆଜ୍ଞା, ନାଚ। ରଙ୍ଗବତୀ, ରଙ୍ଗବତୀ। ହଁ। ଇଟା ଥଣ୍ଡା କୋଲ୍ଡ ଡ୍ରିଙ୍କସ୍ ବନା ହେଇଛେ, ସ୍ପ୍ରାଇଟ୍ ଆଉ ଇଟା ଫାଣ୍ଟା। ତ ସରବତ ବନାଯିବା ସେଟା ମିକ୍ସ କରି କରି। ଆଉ ଆଜ୍ଞା ଦେଖୁଛନ୍, ସଚିନ ଆଜ୍ଞା ପୁରା ଫୁଲ୍ ମାତି ଯାଇଛନ୍। ତ ବହୁତ ସାରା ଡାନ୍ସ କନୁ, ବହୁତ ଥକି ଗନୁନ। ଆଉ ଇଟା ତାର୍ ପରେ ଆମେ ଇଟା ଯେନ୍ ଆଡ଼େ ରନ୍ଧା କୁକିଂ ଚାଲିଛେ, ରନ୍ଧା ରନ୍ଧି ଚାଲିଛେ, ସିଆଡ଼େ ଟିକେ ଭିଡ଼ିଓ ବନାବାର୍ ଲାଗି ପଲେଇ ଆସିଛୁଁ। ଆଉ ଇଆଡ଼େ ସବୁ ପ୍ରାୟ ପାଖାପାଖି ରେଡ଼ି ହେଇଗଲାନ ସବୁ ଜିନିଷ୍। ଆଉ ଏଇଟା ଫିସ୍ ଫ୍ରାଏ କରବାର୍ ଲାଗି, ଆଉ ଫିସ୍ ଫ୍ରାଏ ହେଇ ସାରିଲାନ, ଏଇଟା ଚିପ୍ସ ଫ୍ରାଏ କରବାର୍ ଲାଗି ଅଏଲ୍ ଗରମ କରାହଉଛେ। ଆଉ ଚିକେନ୍, ମଟନ୍, ଡାଲି ଆଉ କିଛି କିଛି ବି ବହୁତ ସାରା ଜିନିଷ୍ ବନା ହେଇଛେ, ଯେନ୍ଟା କି ଆମେ ଫ୍ରେଶ୍ ହେଇକରି ଆସ୍ଲା ପରେ ଖାଇଲା ବେଲେ ଦେଖାମି। ସମସ୍ତଙ୍କୁ ହେପି ହୋଲି। ଆଉ ବହୁତ ଭଲ ଲାଗଲା ସମସ୍ତଙ୍କର ସାଙ୍ଗେ ମିଶିକରି। ଆଉ ସମସ୍ତେ ବହୁତ ଜଲ୍ଦି ମିଶିଗଲେ ଆମର ସାଙ୍ଗେ। ବିଲକୁଲ ବି ନୂଆ ମାନେ ଗ୍ରୁପ୍ ସାଙ୍ଗେ ମିଶିଛୁ ବୋଲି ବିଲକୁଲ ବି ଫିଲ୍ ନାଇଁ ହେଇ। ବହୁତ ଭଲ ଲାଗଲା। ଆଉ ଏନ୍ତା ଏକା ଚାଲିଥାଉ ସବୁ ବର୍ଷ, ଆଉ ଆମେ ବି ଚେଷ୍ଟା କରମୁ ସବୁ ବର୍ଷ ଆସବାର୍ ଲାଗି ଆଉ ଏଇନା ଜଏନ୍ କରବାର୍ ଲାଗି। ଆଉ ଏଇ ହୋଲିର ଅବସରରେ ଏଇ ହୋଲି ପରିବାରର ସମସ୍ତଙ୍କୁ ବହୁତ ବହୁତ ଶୁଭକାମନା। ଆଉ ଆମର ମେହେର ପରିବାର ତରଫରୁ ସମସ୍ତଙ୍କୁ ବହୁତ ବହୁତ ଶୁଭକାମନା ହୋଲିର। ଏବେ ଏଟା ହୋଲି ଖେଲି ସାରିକି ଗାଧିକିରି ଫ୍ରେଶ୍ ହେଇଗଲିନ। ଆଉ କଲର୍ ତ ପୁରା ନାଇଁ ଗଲା ଗାଧଲା ପରେ ବି। ତ ଏବେ ଲଞ୍ଚ କର୍ମା। ତ ଏଟା ସମସ୍ତେ ମିଶିକରି ଲଞ୍ଚ କରୁଛନ୍, ସବୁ ସାର୍ ମାନେ, ମ୍ୟାଡ଼ାମ୍ ମାନେ ସମସ୍ତେ। ଏଟା ଆମେ ମାନେ ସମସ୍ତେ ବସିକରି ଖାଉଛୁଁ। ତ ଏଟା ହେଉଛେ ଆଜି ଆମର୍ ହୋଲି ସ୍ପେସିଆଲ୍ ଲଞ୍ଚ। ଭାତ ହେଇଛେ, ଦହି ରାଇତା, ଚିପ୍ସ, ସାଲାଡ୍ ଆଉ ଡାଲି, ଚିକେନ୍, ମଟନ୍, ଫିସ୍ ଫ୍ରାଏ। ବହୁତ ହି ଟେଷ୍ଟି ହେଇଛେ ସବୁ। ଖାନା ପିନା ସରିଲାନ, ଖାନା ପିନା ସବୁ ସରି ସାରିଲାନ, ଆଉ ଏବେ ବହୁତ ଟେଷ୍ଟି ଥିଲା ନା ଖାନା? ଆଉ ସମସ୍ତଙ୍କ ଖାନା କେନ୍ତା ଥିଲା? ବହୁତ ବହୁତ ବଢ଼ିଆ ଥିଲା। ବହୁତ ଟେଷ୍ଟି ଥିଲା, ଖାଇ ନି ପାରଲୁ, ସାରି ନି ପାରଲୁ। ଆଉ ସବୁଆଡ଼େ ଟିକେ ଟିକେ ଗପ ସପ ଚାଲିଛେ। ଏଇଟା ସବୁ ଗପ ସପ ଚାଲିଛେ। ପାଞ୍ଚ ଥର ଫେସ୍ ୱାଶ୍ କଲିନ, ବିଲକୁଲ ନାଇଁ ଯିବା। ଏଟା 2-4 ଦିନ ଗଲେ ଯାଇ ଯିବା। ଅନୁର ତ ପୁରା ବହୁତ ଅଛେ ଦାଲି, ସେ ବେଶୀ ନାଇଁ କରି, ଥରେ ଫେସ୍ ୱାଶ୍ କରିଛନ୍। ତ ଆଜିର ଭ୍ଲଗ୍ଟା ଇନ ଏଣ୍ଡ କର୍ମା। ଆଉ ଫେର୍ ଆର ବର୍ଷ ହୋଲିରେ ଭେଟ୍ମା। ହୋଲିର ଭ୍ଲଗ୍ଟା ଆର ବର୍ଷ ଦେଖିବେ ଫେର୍। ଏନ୍ତା ହିଁ ମଜା। ସବୁଦିନ, ସବୁଦିନ ଏଣ୍ଡ। ହଁ, ସବୁଦିନ ଆର ବର୍ଷ ଲାଗି। ଆଜିର ଭ୍ଲଗ୍ଟା ହିଁ ଇନ ଏଣ୍ଡ କରାହଉଛେ। ଆଉ ଏନ୍ତା ହିଁ ସପୋର୍ଟ କରୁଥାଅ ଆମର ଭିଡିଓ ମାନଙ୍କୁ। ଆଉ ଫେର୍ ଭେଟ୍ମା ନେକ୍ସଟ ଭ୍ଲଗ୍ରେ।